ହ୍ୟାଲୋ ଗାଇସ୍, ଜୟ ମା ସମଲେଇ। ଆଜି ଆମର୍ ପାରାରୀପଥରନୁ ଗୁଟେ ପଠାନ୍ ବିହାଟେ ହଉଛେ, ତ ସେଥିର ବ୍ଲଗ୍ ବନାବାର୍ ଲାଗି ଆମେ ଆଜି ଆସିଛୁଁ। ତ ଦେଖମା କେନ୍ତା ହଉଛେ ଆଜିକା ପଠାନ୍ ମାନକର୍ ବିହା। ଡେକୋରେସନ୍ ତ ଭଲ୍ ସଜା ହେଇଛେ, ଦେଖମା ଆଗକେ କାଣା କାଣା ହଉଛେ ଯେ। ତ ଚାଲୁନ୍ ଯିମା, ଦେଖମା ଇହାଦେ। ଲୋକ୍ ବାକ୍ ଦିଶଲେନ, ଆସିଲେନ, ଆସିଲେନ, ଏ ଦେ ଆସିଲେନ, ଦାଦା ବି ଆସିଛନ୍। ଛୁଆମାନେ ବି ଅଛନ୍। ତ ଦେଖୁଁ, ଫାଇନାଲି ଆମେ ପଠାନ୍, ଆସଲାମ ଆଲାଇକୁମ। ସୁନବାର୍ ନାଇଁ। ତ ଏ ଦେ ଏଇଟା ଆମର୍ ଏଠାନେ ଭୁଜିର ବ୍ୟବସ୍ଥା କରାହେଇଛେ ଯେନ୍ତା ଲାଗୁଛେ, ଆଉ ଇନ ସବ୍ ଖାନା ପିନା ଦଉଛନ୍, ଆଉ ଏଠାନେ ଲେଡିଜ୍ ମାନେ ଅଛନ୍, ସାୟଦ୍ ଖାଇ ଖୁଆ ସାରିଲେନ ଯେନ୍ତା ଲାଗୁଛେ କି ଖାଇବେ। ତ ଏଇଟା ଚେୟାର ମାନେ ଅଛେ, ତାଙ୍କର୍ ପାର୍ଟି ଚାଲିଛେ, ଏନ୍ଜୟ କରୁଛନ୍ ସଭେ। ଫଟୋଗ୍ରାଫର ମାନେ ବି ଲାଗିଛନ୍, ବହୁତ ଭଲସେ ମାନୁଛନ୍ ତାଙ୍କର୍ ମ୍ୟାରେଜଟା, ମ୍ୟାରେଜ ପାର୍ଟିଟା ଭଲସେ ହଉଛେ। ଦେଖୁନ୍ ଚାରିଆଡ଼େ। ତ ଏଇଟା ହଉଛନ୍ ଆମର୍ ସେ ବରପିଲା ବୁଆସେନ୍। ଦେଖୁନ୍, ଭଲସେ ଏନ୍ଜୟ କରୁଛନ୍ ସେମାନେ। ହଉ, ତମେ ମାନେ ବି ଏନ୍ଜୟ କର। ଜୟ ମା ସମଲେଇ। ତ ଫାଇନାଲି ମ୍ୟାରେଜ୍ ପାର୍ଟିଟା ସରଲା, ତ ଆମେ ଘରକେ ଯାଉଛୁଁ। Bye, good night, sweet dreams. ଆଉ ବ୍ଲଗ୍ କେନ୍ତା ଲାଗଲା କମେଣ୍ଟ କରବ, ଲାଇକ୍ କର, ସେୟାର କର ପ୍ଲିଜ୍। ଲାଇକ୍ କର ପିଲେ, ଫାଷ୍ଟ ବ୍ଲଗ୍ ହେ, ଖରାପ ଲାଗିଥିବା ବୋଲେ ସରି। ଆଉ।